ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଦେଖୁନ୍, ଇଟା ଆମର୍ ଲଞ୍ଚରେ ଭାତ୍ ଦାଏଲ୍ ହେଇଗଲାନା। ଏବେ ବନାମା। ଆଜି କାଣା ବନେଇଛେଁ ଦେଖୁନ୍, ଫୁଲକୁବି ଆଲୁ ବାଇଗନ୍ ତରକାରୀ ଆରୁ ଭାଜି ଶାଗ୍ ରାନ୍ଧିଛେଁ। ଆଉ ଲାଷ୍ଟକେ କଦଲୀ ଆଉ ଆଲୁ ଭାଜିଥିଲି। ଫୁଲକୁବି ଆଲୁ ବାଇଗନ୍ କାଟି ଦେଇଛେଁ, ସିଝେଇ ଦେମି ଟିକେ। ତାକେ ଫ୍ରାଏ କରିକିରି ରାନ୍ଧଲେ ବି ହେସି ଯେ, ମୁଇଁ ଟିକେ କର୍ ସିଝେଇ ଦେଇଛେଁ ଆର୍ ରାନ୍ଧିଛେଁ। ସିଝିଗଲାନ, ତାପରେ କଡ଼େଇନେ ତେଲ୍ ଗରମ୍ କଲି, ସୁର୍ଷୋ ଫୁଟାଲି ଆଉ ପିଆଜକେ ଦେଇକରି ଭାଜୁଛେଁ। ପିଆଜ୍ ଭାଜି ହେଇଗଲାକେ, ଭଲ୍ ଟିକେ ଭାଜି ହେଇଯିବାକେ ତାପରେ ମସଲାକେ ଦେମା, ଭାଜ୍ମା। ଦେଖୁନ୍, ଭାଜି ହେଇଯିବା। ଚୁଲ୍ହିରେ ଟିକେ କର୍ ତେଲେ ଫ୍ରାଏ କରିକି ରାନ୍ଧଲେ ଭଲ୍ ଲାଗ୍ସି, ବାକି ଟିକେ ସିଝେଇକି ରାନ୍ଧି ଦେଇଛେଁ ନା ଆଜି। ପିଆଜକେ ଭାଜି ଦେଇକରି ଟିକେ ଟିକେ ଲାଲ୍ ହେଇ ଆସ୍ଲେ ତାପରେ ମସଲାକେ ପକାମି। ଫୁଲକୁବି, ଆଲୁ, ବାଇଗନ୍, ମଟର୍ ଚନା ନି ଥାଇ, ମଟର୍ ଚନା ନି ପକେଇ ନା ଆଜି। ମଟର୍ ଚନା, ଗାଜର୍ ଟିକେ ପକାଲେ ଭଲ୍ ଲାଗ୍ସି। ଦେଖୁନ୍, ମସଲା ବାଟିଛେଁ ଆଉ ପକେଇଛେଁ। ବଟା ମସଲା ଟିକେ ଦେଲେ ଭଲ୍ ଲାଗ୍ସି। ଯେତେ ଗୁଣ୍ଡ ମସଲା ଦେଲେ ବି ଭଲ୍ ନାଇଁ ଲାଗେ, ହେତ୍କି ବାଟ୍ଲା ମସଲା ଟିକେ ଭଲ୍ ଲାଗ୍ସି। ମସଲା ଭଲ୍ କରି କଷି ହେଇଯିବା, ତାପରେ ହଲ୍ଦି ଟିକେ ଆଉ ମିର୍ଚା ଗୁଣ୍ଡ ଟିକେ ପକେଇଦେମି। ତାପରେ କଷି ହେବା କି ଟମାଟୋକେ ଦେଇ ଦେଇଛେଁ ଏନ୍ତା। ଦେଖୁନ୍। ଆମର୍ ଘରେ ଆଜି ପୁଷ୍ପନି ନାଇଁ ମାନି ନା, ସାଧା ରାନ୍ଧିଛୁଁ ହେନ୍ତା। ଆଜି ତ ସୋମବାର, ଆମର୍ ଘରେ ସୋମବାର ବି କରସନ୍ ମୋର୍ ଶାଶୁ ମା। ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ପକେଇ ଦେଇଛେଁ। ଆଉ ଏନ୍ତା କରି କଷି ଦେଇଛେଁ। ମସଲା ଭଲ୍ କରି କଷି ହେଇଗଲା ପରେ ତାପରେ ଫୁଲକୁବି, ଆଲୁ, ବାଇଗନ୍କେ ପକେଇଦେମି। ତେଲ୍ ନୁ ମସଲା ଯେନ୍ତା ଅଲଗା ହେଇଗଲେ ତାପରେ ମସଲା କଷି ହେଲା ବଲି ଲାଗ୍ସି, ଭଲ୍ ଜଣା ପଡ଼ବା ଯେନ୍ତା। ଦେଖୁନ୍। ତାପରେ କୁବି, ଆଲୁ, ବାଇଗନ୍କେ ପକେଇ ଦେଇଛେଁ। କଷି ଦେଇଛେଁ ଭଲ୍ କରି, ଦେଖୁନ୍। ନୁନ୍କେ ଭଲ୍ କରି ଦେଇଦେମା, ଯେତେ ଲାଗ୍ବା ନୁନ୍ ଦେଇଦେମା। ଭଲ୍ କରି କଷିଦେମା, ଟିକେ ଢାବିଦେମା, ତାପରେ ପଛେ ପାଏନ୍ ଦେମା। ଏନ୍ତା କରି ରାନ୍ଧିଛେଁ, ଦେଖୁନ୍ ଫ୍ରେଣ୍ଡସ୍ ମାନେ। ଟିକେ ବାଗି ଢାବି ଦେମି ଆଉ ପଛେ ଅଲଗେଇକିରି ପଛେ ଦେଖୁନ୍ ଅଲଗେଇ ଦେଲି ଆର୍ ସେଥି ପାଏନ୍ ଟିକେ ପକାମି। ଆଉ ଫେର୍ ଢାବି ଦେମି, କେନ୍ତା ଫୁଟି ଯାବା। ଫୁଟି ଯାବା କି ଆମର୍ ରେଡ଼ି ହେଇଯିବା ଫୁଲକୁବି ଆଲୁ ତରକାରୀ।